ଟିକେ ରହ, ଟିକେ ରହ, ଟିକେ ସୁସ୍ଥ। ବରଗଡ଼ ଟୁ ମଧୁ କେନ୍ତା ଝରୁଛେ ଆମେ ଦେଖମୁ ହେନ, ଆରୁ ରିଙ୍କୁକେ ସମ୍ବଲପୁରୀ ସବୁ ସବସ୍କ୍ରାଇବ୍ କରୁନ୍, ଦେଖୁନ୍, ଆରୁ ଆମର ଇ ନଡ଼ିଆ ଦ୍ୱାର ଭୋଟ୍ ସେରେମନିର କଥା ଜାନୁନ୍। ନାନୀ ଦି, ହାଇ, ହାଇ ଟିକେ। ଚାଲ ଯିମା। ଆଣ୍ଟି। ହାଇ, ହ୍ୟାଲୋ, ନମସ୍କାର, ଜୁହାର ସମସ୍ତଙ୍କୁ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଜି ଗୁଟେ ସ୍ପେସିଆଲ ଭିଡ଼ିଓ ଆପଣମାନଙ୍କର ଲାଗି ନେଇକରି ଆସିଛେଁ, ଯେନ୍ଟା କି ହଉଛେ ମୋର୍ ଭାଇର ରିଙ୍ଗ ସେରେମନି। ଆସନ୍, ମୋର୍ ଭାଇର ରିଙ୍ଗ ସେରେମନି ଭିଡ଼ିଓକେ ଯିମା ଆଉ ଦେଖମା ଆଜି ରିଙ୍ଗ ସେରେମନି କେନ୍ତା ହେଇଛେ ଆର୍ ଏମାନେ କେନ୍ତା ଆମେ ହିସାବେ ମଜାମସ୍ତି କରିକି ଯାଇଛୁଁ, ଇ ଭିଡ଼ିଓରେ ଦେଖମା ଆଉ ଏନ୍ଜୟ କର୍ମା। ତ ଯିମା ଆସନ୍ ଜଲ୍ଦି। ଟିକେ, ଟିକେ, ଟିକେ। ଜଷ୍ଟ ବାହାରଲୁ ଟାଇପ୍‌ର। ଭାବ୍ ଗତିଆ ଭାବର ବନ୍ଧୁ ଭାବେ ଥିମା ଆମେ ରହି, ଆର୍ ଯଉଛୁ ଭାବ, ଆମେ ଯେତେ ଅଛୁ ଇ ବରଗଡ଼ ମୋହନୀ ବଂଶର, ଯଉଛୁ ଆମେ ମହୁ ବେନ୍ନାକେ ଭାଇ ଦାଇ, ଯଉଛୁ ଭାଇ ଦାଇ। ଏନ ଆଜ୍ ବରଗଡ଼ ନୁ ମହୁ ବେନ୍ନା ଯଉଛୁ, ଏଟା ମହୁ ବେହେଲି ନ ଆମର ଶିବମର ଏନଗେଜମେଣ୍ଟ ଅଛେ, ଆଜ୍ ରିଙ୍ଗ ସେରିମନି ଅଛେ। ସେନ ଗୁଟେ ଭାବର ମିଲନଟେ ହେବା। ଆଉ ଯାହା ବି ହଉ, ଆପଣମାନେ ରିଙ୍କିକେ ସମ୍ବଲପୁରୀ ଚ୍ୟାନେଲକେ ଦେଖୁଥାଉନ୍, ଆରୁ ଆମର ଇ ବିହାର କଥା ସବୁ ଜାନୁଥାଉନ୍। ମୁଇଁ ଆପଣମାନଙ୍କୁ ସବୁବେଲେ କହି ଆସିଛେଁ ଯେ ଆମର ସବୁ ଶୁଭ କାମରେ ଗରିଆ ବସା ହେସି, ଗଡୁ ବସା ହେସି, ଆଉ ତାର୍ ସବୁ ଭେରାଇଟି ଥିସି। ତ ଇଟା ଦେଖୁନ୍, ସମସ୍ତେ ସବୁ ରେଡି କରି ସାରିଲେନ। ତାପରେ ଇଟା ଦେଖୁନ୍, ମା, ବାପା, ଇଟା ମୋର୍ ଉପର ମା, ସମସ୍ତେ ରେଡି ହେଇଛନ୍। ଆଉ ଇଟା ଦେଖୁନ୍, ମୋର୍ ମା ଆଉ ମୋର୍ ରୀନା କାକୁ, ସେମାନେ ଜୁଟି ଲଗଉଛନ୍, ମାନେ ଗରିଆରେ ଆଉ ଟିକେ ସୁନ୍ଦର, ଟିକେ ମନୋଲୋଭା ଟିକେ ଦେଖାବାର୍ ଲାଗି, ସୁନ୍ଦର ଦେଖବାର୍ ଲାଗି। ତ ସେ ସବୁ ଜିନିଷ୍ କରି ସାରିଲା ପରେ ଆମେ ସାଙ୍ଗେ ସାଙ୍ଗେ ଆମେ ବାହାରି ପଡ଼ମା, ସାଙ୍ଗେ ସାଙ୍ଗେ ବରପିଲାକେ ନେଇକରି ଯିବାର ଅଛେ ଟୁକେଲ ଘରକେ। ତ ଯିମା ଆସୁନ୍, ଇ ଭିଡ଼ିଓରେ ପୁରା ଲାଷ୍ଟ ତକ୍ ଦେଖବେ, ଫୁଲ୍ ମଜା ପାଇ ପାରବେ ଆଉ ଫୁଲ୍ ଏନ୍ଜୟ କରି ପାରବେ। ତ ଯିମା ଆସୁନ୍ ଜଲ୍ଦି ରିଙ୍ଗ ସେରେମନିକେ। ଇନା ଗୋଟେ ଜିନିଷ୍ ଆପଣମାନଙ୍କୁ ଦେଖାବା ଲାଗି ଚାହୁଁଛେଁ। ଦେଖୁନ୍, ଆମେ ଯେତେବେଲେ ବସ୍‌ରେ ବାହାରିଲୁ, ବାହାରିବାର ଆଗରୁ ଆମର୍ ଘରେ ନୀତି ଅଛେ, ଆମେ ପୂଜା କରସୁଁ ନିହାତି, ବିଶ୍ୱକର୍ମା ବାବାକେ ପୂଜା କରାହେସି। ତ ବାପା ଇଟା ଦେଖୁନ୍, ବାପା ଇଟା ଫୁଲ୍ ଚନ୍ଦନ ଧୂପକାଠି ଦେଇକରି, ମାନେ ନଡ଼ିଆ ଫଟେଇକରି ଆମର୍ ଶୁଭ ଯାତ୍ରାଟାକେ ଶୁଭମୟ ହଉ ବୋଲିକି ସେ ମନସ୍କାମନା କରିକରି ପୂଜା ପାଠ କରୁଛନ୍। ତ ଆସୁନ୍, ପୂଜା ପାଠ ସରଲା, ଆମେ ଏଛେନ୍କା ମାମୁଁ ଭାର୍ ନେଇକରି ଆସିଛୁଁ, ତ ମାମୁଁ ଭାର୍ ଭରମୁ, ଆଉ ଏଛେନ୍କା ଆମେ ଯିମୁ ଟୁକେଲ ଘରକେ। ତ ଯିମା ଆସୁନ୍ ଟୁକେଲ ଘରକେ ରିଙ୍ଗ ସେରେମନି କରି। ଆପଣମାନେ ତ ଦେଖିଲେ ବଡ଼ାପା ଗଲେ ବସ୍ ନିକେ ବସି। ତାପରେ ଇଟା ଦେଖୁନ୍, ସମସ୍ତେ ଯେନ୍ ଲେଡିଜ୍ ମାନେ ଆସିଥିଲେ, ମୋର୍ କାକି, ମୋର୍ ମା, ମୋର୍ ବଡ଼ମା, ନାନୀ ମାନେ ସମସ୍ତେ, ଏଟା ଦେଖୁନ୍, ସମସ୍ତେ ଗୁଟେ ଗୁଟେ ଭାର୍ ଧରିଛନ୍। ସବୁଥିରେ ସବୁ ପ୍ରକାର ଜିନିଷ୍ କେନ୍ତା ସଜା ହେଇଛେ, ଆପଣମାନେ ଦେଖି ପାରୁଥିବେ। ଆପଣମାନଙ୍କୁ ଦେଖିକିରି କେନ୍ତା ଲାଗଲା ମତେ କମେଣ୍ଟ କରବେ, ଜଣାବେ। ତ ଦେଖୁନ୍, ମୁଇଁ ଇଟା ଦୂରୁ ବସ୍ ଉପରୁ ଟିକେ ଫଟୋ ଟିକେ ନେଇଯାଉଛେଁ, ସମସ୍ତେ କେନ୍ତା ଦିଶୁଛନ୍ ବୋଲିକିରି। ତ ଇଟା କରିସାରିଲା ପରେ ଆସୁନ୍, ସମସ୍ତଙ୍କୁ ବସ୍‌ରେ ବସମା, ଆମେ ଗାଡ଼ି ଷ୍ଟାର୍ଟ କରିକିରି ଯିମା ଫେନ୍ ଘେ ଟୁକେଲ ଘରକେ। ଯେ ସବ୍ ଇଆଡ଼େ ଦେଖ ଗେ, କିଏ କିଏ ଯୁଛ, ଚେହେରା ଟିକେ ଟିକେ ହେଲେ ଦେଖିଥିସୁଁ। ଆଗୋ ଉପର ମା, କେନ୍ ଯାଉଛେ ଆଗୋ? ଇଟା ଭଞ୍ଜା ରିଙ୍ଗ ସେରେମନି କରି। କେନ୍ ଗାଁକେ ଯାଉଛେ? କାଁ ଗାଁ ରେ? ହାଁ? ମୋବାଇଲ। ମୋବାଇଲ। କେନ୍ ଅଛେ ଇଟା? ଇଟା କଣ୍ଟାପାଲି ବିଜେପୁର ଆଡ଼େ ଅଛେ। ଓହୋ। ମାମା। ଦେଖ। ମୋବାଇଲ ନଡ଼ିଆ ଧରା। ନଡ଼ିଆ ଧରା କି କାଣା? ହେଟା ରିଙ୍ଗ ସେରିମନି ବୋଲୁଛନ୍ ଯେ? ନାଇଁ, ଆମେ ରିଙ୍ଗ ସେରିମନି ନାଇଁ କରି ଯିବାର, ଆମେ ନଡ଼ିଆ ଧରି ଯାଉଛୁ। ଆଚ୍ଛା। ପିନ୍ଧାନି କରି। ପିନ୍ଧାନି କରି ଯାଉଛନ୍। ପୂର୍ବତନ ଲୋକମାନେ ଅଛ ବେଲେ ତ ପିନ୍ଧାନି ବାଧ୍ୟ ବୋଲବ, ରିଙ୍ଗ ସେରିମନି କାହିଁ ବୋଲବ? ବରଗଡ଼ ଟୁ ମଧୁ କେନ୍ତା ଝରୁଛେ ଆମେ ଦେଖମୁ ହେନ, ଆରୁ ରିଙ୍କୁକେ ସମ୍ବଲପୁରୀ ସବୁ ସବସ୍କ୍ରାଇବ୍ କରୁନ୍, ଦେଖୁନ୍, ଆରୁ ଆମର ଇ ନଡ଼ିଆ ଦ୍ୱାର ରିଙ୍ଗ ସେରେମନିର କଥା ଜାନୁନ୍। ନାନୀ ଦି, ହାଇ, ହାଇ ଟିକେ। ଚାଲ ଯିମା। ଆଣ୍ଟି। ଓକେ, ହଁ, ଚାଲ ବସ। ହଁ। ହଁ। ଓ ଜାଜୁସ୍। ହାଇ କରିଦିଅ, ହାଇ କରିଦିଅ। ଏ ହରିବୋଲଟେ ଦେମା ରେ। ମାମା ଛକ ବାଟୁ ଯିବାରେ। ମାମା ଛକ ବାଟୁ। ହେଟା ଏ ଖରମୁଡ଼ା ବୋଲସନ୍। ଭାବ୍ ଗତିଆ ଭାବର୍ ବନ୍ଧୁ ଭାବେ ଥିମା ଆମେ ରହି, ଆର୍ ଯଉଛୁ ଭାବ୍, ଆମେ ଯେତେ ଅଛୁ ଇ ବରଗଡ଼ ମୋହନି ବଂଶର୍, ଯଉଛୁ ଆମେ ମହୁ ବେନ୍ନାକେ ଭାଇ ଦାଇ, ଯଉଛୁ ଭାଇ ଦାଇ। ଏନ ଆଜ୍ ବରଗଡ଼ ନୁ ମହୁ ବେନ୍ନା ଯଉଛୁ, ଏଟା ମହୁ ବେହେଲି ନ ଆମର୍ ଶିବମର ଏନଗେଜମେଣ୍ଟ ଅଛେ, ଆଜ୍ ରିଙ୍ଗ ସେରିମନି ଅଛେ। ସେନ ଗୁଟେ ଭାବର୍ ମିଲନଟେ ହେବା। ଆଉ ଯାହା ବି ହଉ, ଆପଣମାନେ ରିଙ୍କି କେ ସମ୍ବଲପୁରୀ ଚ୍ୟାନେଲକେ ଦେଖୁଥାଉନ୍, ଆରୁ ଆମର୍ ଇ ବିହାର କଥା ସବୁ ଜାନୁଥାଉନ୍। ନାଇଁ, ନାଇଁ, କିଛି ଗୁଟେ ଦୁଇ ପଦ କହବାକେ ପଡ଼ବା। କେନ୍ତା କେନ୍ତା ହେବା ଭାଇ? ନାଇଁ ଆସେ, ନାଇଁ, कुछ तो बोलना पड़ेगा। ନାଇଁ ଆସେ, ନାଇଁ ଆସେ, କହି ନାଇଁ। ନାଇଁ, ନାଇଁ, କହ, କହ, କହ। କଲେଜ ଷ୍ଟୁଡେଣ୍ଟ ନୁ କେନ୍ତା ପଢ଼ାସୁ ୟାର? ମୁଇଁ ତ କହେବୁ। ମୁଇଁ ପଢ଼ଉଛେ, ମୁଇଁ ଥୋଡ଼ି ପଢ଼ଉଛେ। ହେଟା କହୁଛି। ହେଟା ତ କହୁଛି। ହେଟା କହୁଛି। ଏ, କାଟ, କାଟ। ମାମା, ଇଟା ଆମେ, ମାମା, ସ୍ପେଶାଲି ଆମେ ଇଟା କେନ୍‌କେ ଯାଉଛାଁ? କେନ୍‌କେ ଯାଉଛାଁ? ମାନେ ଡିଷ୍ଟ୍ରିକ୍ଟ କେନ୍ଟା ଇଟା ହେବା ଇଟା? ଡିଷ୍ଟ୍ରିକ୍ଟ କେନ୍ ଡିଷ୍ଟ୍ରିକ୍ଟ? ହଁ, ବରଗଡ଼ ଡିଷ୍ଟ୍ରିକ୍ଟ। ଆଉ ଆମର ଇନୁ କେତେ କିଲୋମିଟର ପଡ଼ବା? ଏବାଉଟ୍ 45। 45। ଓକେ, ଠିକ୍। ବିଜେପୁର ନ ସୁଡ଼ାପେ। ସୁଡ଼ାପେ ର ବ୍ୟବସ୍ଥା ଅଛି ବିଜେପୁରରେ। ସୁଡ଼ାପେ। ବିଜେପୁରରେ ନା? ହଁ, ସେ ମହୁଲି ରଖାଯାଇଛି ନା? ଆପଣ ତ କାକା ଆଉ ଅର୍ଜୁନ ଦାର ମଜାମସ୍ତି ଭିଡିଓଟା ବସ୍‌ରେ ଦେଖଲେ। ଇଟା ଦେଖୁନ୍, ଆମେ ଟୁକେଲ ଘରକେ ପହଞ୍ଚି ଆସଲୁ। ଟୁକେଲ ଘରେ ୱେଲକମ୍‌ଟା କଲେ, ବହୁତ ସୁନ୍ଦର ହିସାବରେ ଫୁଲ୍ ଚନ୍ଦନ ଦେଇକି ସ୍ୱାଗତ କଲେ। ଆଉ ସେ ଭିଡିଓଟା ମୁଇଁ କିଛି କାରଣବଶତଃ କିଛି ଦେଇ ନି ପାରି। ତାପରେ ଲେକିନ୍ ଫିଲହାଲ ବହୁତ ବଢ଼ିଆ ଲାଗଲା ତାକର ୱେଲକମ୍‌ଟା। ଆଉ ଇଟା ଦେଖୁନ୍, ଝିଅ ଘରେ ସମସ୍ତେ ଇଟା ଆମକୁ ଟିଫିନ୍ ଫିଫିନ୍ ଦେବାର ବ୍ୟବସ୍ଥା ଆରମ୍ଭ ହେଇଗଲାନ। ପହେଲା ତ କୋଲ୍ଡ ଡ୍ରିଙ୍କସ୍ ଆନିକି ଦେଲେ, ଯେନ୍ଟାକି କୋଲ୍ଡ ଡ୍ରିଙ୍କସ୍ ପିଇକିରି ବହୁତ ଭଲ୍ ଲାଗଲା। ତାପରେ ଇନ ଭାଇମାନେ ଥିଲେ, ବୁହେନ୍ ମାନେ ଥିଲେ, ସମସ୍ତେ ଆସିକିରି ଇଟା ଦେଖୁନ୍, ସମସ୍ତଙ୍କୁ ଟିଫିନ୍ ମାନେ ଦଉଥିଲେ, ସମସ୍ତଙ୍କୁ ଆଶୀର୍ବାଦ ନଉଥିଲେ। ଆଉ ବଡ଼ମାନେ ସମସ୍ତଙ୍କ କଥାବାର୍ତ୍ତା ମଜାମସ୍ତିରେ ସମସ୍ତେ ମସଗୁଲ ହେଲେ, ମଜାମସ୍ତି କରୁଛନ୍। ଆପଣମାନେ ଭିଡିଓରେ ଦେଖି ପାରୁଥିବେ। ଆଉ ବେଶୀ କଥା ନି କହେ, ଆସୁନ୍ କଣ୍ଟିନ୍ୟୁ କର୍ମା, ଆଉ କାଣା କାଣା ଭିଡିଓରେ ହଉଛେ ସବୁ ଦେଖମା ଆଉ ଜାନମା। କେତେ ଲୋକ? ହଁ? ମତେ ଗୋଟେ ଭିଡିଓ ପଠାବ। କେତେ ଲୋକ ହେଲେ? କେତେ ଲୋକ ହେଲେ? 42, ସମସ୍ତ 43। ଆମେ ମିଶେଇ ବୋଲି। 43, 40, 46। ଅବଶ୍ୟ ଭିଡିଓ ଟିକେ ଲମ୍ବା ହେଇଯାଇଛେ, ତ ଇତାର ନେକ୍ସଟ ପାର୍ଟରେ ଆମେ ଦେଖବାକେ ପାଇମା ଯେ ରିଙ୍ଗ ସେରେମନି କରବାର ଆଗରୁ କାଣା କଲେ ଆଉ କେନ୍ତା କାଣା ହେଲା, ସବୁ ଭିଡିଓରେ ନେକ୍ସଟ ପାର୍ଟରେ ଦେଖମା। ନମସ୍କାର।